କୋଶଲ ମାଟିର୍ ସମକୁ ଫେର୍ ଘାଏ ମୁଇଁ ମଧୁମୟ ବିଶ୍ୱାଲ ଆପଣମାନକୁ ଜୁହାର କରୁଛେଁ। ଆଉ ଆମର୍ ହସଲ ବଏଲେ ଫସଲ କା କାର୍ଯ୍ୟକ୍ରମକେ ଫେର୍ ଘାଏ ସ୍ୱାଗତ କରୁଛେଁ। ଆପଣମାନେ ଆଗରୁ ଥରେ ଯେତେବେଲେ ନିକାନି ଶୁନିଥିଲେ, ଆମର୍ ହସଲ ବଏଲେ ଫସଲ କା କାର୍ଯ୍ୟକ୍ରମ ଯେତେବେଲେ ମୂଲ୍ ହେଇଥିଲା, ହେତ୍କି ବେଲାକେ ଆପଣମାନକୁ ଯୁଡ଼େ ଛୋଟ୍ ଛୋଟ୍ କବିତା ଶୁନିଥିଲି। ମାନେ ଆମର୍ କନିଆ ହେଇଥିବା କେନ୍ତାର ଗୁଟେ କହିଥିଲି ନିକାକିନି ଆପଣମାନକୁ, ଭୁସ୍କିଟା ହେଇଥିଲେ କେନ୍ତା ହେବା, ଆର୍ ଗୁଟେ କହିଥିଲି ଆପଣମାନକୁ ଲାଜକୁରିଆନ୍ ହେଇଥିଲେ କେନ୍ତା ହେବା। ଆଜିର୍ ଶୁନ୍ମା, ଚାକିରିଆନ୍ଟା ଗୁଟେ ଆମର୍ ଭାଗ୍ୟରେ ବାଇଚାନ୍ସ ଯଦି ଜୁଟି ଜୁଟା ଗଲା ବେଲେ କେନ୍ତା ହେବା। ପିଲା ଯଦିରି ଆଲମାଲ୍ ଯଦି ନିକାକିନି ମୁରୁଖ୍ ହେଇଥିବା, କଞ୍ଚା ମୁରୁଖ୍ ହେଇଥିବା, ଆର୍ ତାର୍ ଭାଗ୍ୟରେ ଯଦି ଆଲମାଲ୍ ଯଦି ନିକାନି ଚାକିରିଆନ୍ଟେ ଜୁଟି ଗଲେ କେନ୍ତା ହେବା? ପିଲା ଯଦି ଚାଲାକ୍ ନାଇନ କି ଯଦି ଚାକିରି ବାକିରି ନାଇଁ କରବାର୍, ଫୁଲ୍ ବେକାରୀ, ବେଲେ ଚାକିରିଆନ୍ ତମକୁ କେନ୍ତା କରବା, ଟିକେ ଶୁନ। ଆରେ ଆଲମାଲ୍ ଯଦି ଚାକିରିଆନ୍ଟେ ହେଇଛେ କପାଲେ ଲେଖା, ଆରେ ଆଲମାଲ୍ ଯଦି ଚାକିରିଆନ୍ଟେ ହେଇଛେ କପାଲେ ଲେଖା, ଆର୍ ଉଠନୁ ବସନୁ ଝାଡ଼ବା ଅର୍ଡର ହେଇଯିମି ବଝା ଯଖା, ଆର୍ ଉଠନୁ ବସନୁ ଝାଡ଼ବା ଅର୍ଡର ହେଇଯିମି ବଝା ଯଖା। ଇଟା ମୋର୍ ଭାଗ୍ୟର କଥା କହୁଛେଁ। ମୁଇଁ ଯଦି ଇହାଦେ ପୁରା ଫୁଲ୍ ବେକାରୀ କିନି, କାହିର୍ ଚାକିରି କାହିର୍ ବାକିରି କିଛି ନାଇଁ। ଆର୍ ମୋର୍ ଭାଗ୍ୟରେ ଯଦି ହେନ୍ତା ମାହେଜି ଗୁଟେ ଜୁଟଲା ଚାକିରିଆନ୍ଟା ବେଲେ ଆର୍ ମୁଇଁ ହେଲି ନ। ହେଁ? ସକାଲ ପାଇଲେ ମତେ ଅର୍ଡର ଝାଡ଼ବା। ଆରେ ଶୁଇଲା ଖଟୁଗା ଅଠୁଆ ଟୁଣେ ମାଗବା ଗିଲାସେ ଚାହା। ହେ ହୋ। ଶଲା ମାହେଜି ସିନା ଫୁଟେଇକରି ଚାହା ଦେବା, ଇ ଲୋକ୍ ନିକାକିନି ସେ ତାକେ ନିକାକିନି ସେଜେ ମୋଚଲାରେ ନିକାକିନି ଗଡ଼ଗଡ଼ୁଥିବା, ନିକାକିନି ତାର୍ ନିକେ ତମେ ଚାହା ନାଇଁ ଦେବ। ଆରେ ଶୁଇଲା ଖଟୁଗା ଅଖଟୁଆ ଟୁଣେ ମାଗବା ଗିଲାସେ ଚାହା। ଆର୍ ଫୁଟେଇ ପିଆମି ପିଇବାର୍ ଦେଖି ମୋର୍ ଥି ପୁତୁଆ ଲାହା। ହଏ ହୋ, ମୋର୍ କାଣା ନିକାକିନି ଜୀବନ ନାଇଁ ନ କେଁ? ମୁଇଁ ହେଲେ ଚାହା ନାଇଁ ପିଏଁ କେଁ? ଚାହା ଫୁଟେଇକିରି ମାହେଜିକେ ନେଇ ଦେମି ଯେ ଚାହା ସୁରକୁଟିବା, ଆର୍ ମୁଇଁ ପରେ ଡୋଗୋ ଡୋଗୋ ଦେଖୁଥିମି। ବେଲେ ଏନ୍ତା ଚାକିରିଆନ୍ ଆନିକିରି କାଁ ଲାଭ? ଫେର୍ କାଣା କରବା? ଆରେ ରନ୍ଧା ବଢ଼ା ଠାନୁ ଖୁରି ଗିନା ମଜା ବନ୍ଧା ଚତରା ଯେଥି। ରନ୍ଧା ବଢ଼ା ଠାନୁ ଖୁରି ଗିନା ମଜା ବନ୍ଧା ଚତରା ଯେଥି, ଆର୍ ଅଫିସ୍ ଯିବା ଯେ ତାର୍ ଶାଢ଼ୀ ସାଜା କଚେଇ କରବା ମତେ। ଆରେ ଚିଟକି ପୁଟକି ତୁନ୍ ଶାଗେ ତାର୍ ନାଇଁ ଥାଏ ଟିଖେ ମନ୍। ଚାକିରିଆନ୍ ମାହେଜି ଯଦି ଆନବ ବେଲେ ଆର୍ କାଣା ଚିଟକି ପୁଟକି ତୁନ୍ ଖାଇବା କେଁ? ହେ କୁକୁରୋ ଭଜା କି ଦାଏଲ୍ ଭଜା, ଦାଏଲ୍ ତୁନ୍ ଖାଇବା? ନାଇଁ, କାଣା ଦରକାର ତାହାକେ? ଆରେ ଚିଟକି ପୁଟକି ତୁନ୍ ଶାଗେ ତାର୍ ନାଇଁ ଥାଏ ଟିଖେ ମନ୍। ଆରେ ଚିକେନ୍ ମଟନ୍ ହରମିଶା ହେତି ସାରବା କମାଲା ଧନ୍। ଆରେ ଚିକେନ୍ ମଟନ୍ ହରମିଶା ହେତି ସାରବା କମଲା ଧନ୍। ଯାହା ଯାହା କମେଇ ଆନବା, ଆମେ କାଣା କହିପାରମା? ଆମେ ତ ହଲିଆ ବାଗିର୍ ଘରେ ଥିମା, ଖଟୁଥିମା, ତାର୍ ପଇସା ଥି ନିକାନି ଖାଉଥିମା। ଏଇ ମୁନୁଷ୍, ତୁଇ ନିକାନି ଦାଏଲ୍ ଖା, ଆର୍ ମୁଇଁ ନିକାନି ମାନେ ମଟନ୍ ଖାଇମି, ଚିକେନ୍ କର୍ମି ଖାଇମି ବେଲେ ବି ଚଲବା। ଆର୍ ବାଇଚାନ୍ସ ଯଦି ନିକାକିନି ହେ ଅଇଁଠା ଉଁଠିରା ଯଦି ଫଡ଼େ ଅଧେ ଛାଡ଼ି ଛୁଡ଼ା ଯାଇଥିବା ବେଲେ ଭେଲ୍ ପାଏବ, ନାହେଲେ ନାଇଁ ନ। ପହେଲା ତାକେ, ପହେଲା ଲେଡ଼ିଜ୍ ଫାଷ୍ଟ ପରେ, ସେଥିର୍ ଲାଗି। ଫେର୍ କାଣା ହେବା? ବାଇଚାନ୍ସ ଯଦି ନିକାକିନି ଘରେ ଛୁଆ ପିଲାଟେ ମନେକର ହେଇ ହୁଆ ଗଲା, ଆର୍ ବାଞ୍ଚିବ? ସେ ତ ଅଫିସ୍ ଯିବା, ଏସ୍ କରବା। ଇ ଲୋକ୍ କାଁ କରବ? ଆରେ ଛୁଆ ପୁତା ହେଲେ ମରିଯିମି, ଆର୍ ନାଇଁ ଦିଶେ ବୁଦ୍ଧି ବାଟ୍। ଆର୍ ବୁଦ୍ଧି ବାଟ୍ ଦିଶବା? ସବୁ ତ ମାହେଜି ନିକାନି କାଁ ବଲବା? ଏଇ ଛୁଆକେ ନିକାକିନି ସଙ୍କଲୁ ତୁଇ ପାଏଲୁ, ଛୁଆକେ ନିକାନି ହଗାବୁ, ମୁତଲେ ଛୁଚାବୁ, ସବୁ କରବୁ ତୁଇ, ତାର୍ ମାନେ ନିକାନି ଏ ନୁ ଜେଡ୍ ତକ୍ ଛୁଆର୍ କାମ୍ କରବୁ। ଆରେ ଛୁଆ ପୁତା ହେଲେ ମରିଯିମି, ଆର୍ ନାଇଁ ଦିଶେ ବୁଦ୍ଧି ବାଟ୍। ଆରେ ହଗଲେ ମୁତଲେ ବରଗିବା ବୋଲ୍ ଧାଉଁଥିମି ବନ ଘାଟ। ଆର୍ ହଗଲେ ମୁତଲେ ବରଗିବା ବୋଲ୍ ଧାଉଁଥିମି ବନ ଘାଟ। ଏ ହୋ, ଆର୍ ବାଞ୍ଚିବ? ଇ ମାହେଜି ମାନକର୍ କବାର୍‌କେ ନିକାନି ଯଦି ମୁନୁଷ୍ ମାନେ କରବ ବେଲେ ଆର୍ ବାଞ୍ଚିବ କାଁ କହ ତ? ଦୁନିଆ କେନୁ କେନ୍‌କେ ଗଲାନ ଯେ ତମେ ଅନୁମାନ କର। ଫେର୍ କାଣା ହେବା? ହଏ ହୋ, ଘରର୍ କାମ୍ ତ ଏତେ ତମେ କରବ, ବାଇଚାନ୍ସ ଯଦି କେନୁ ଯଦି ଭୁଲ୍ ଚୁକ୍ ଟିକେ ହେଇଗଲା ବେଲେ ନିକାକିନି ଆର୍ ଛାଡ଼ବା କେଁ ମତେ? ସେ ତାର୍ ପାବାର୍ ଥିବା ଚାକିରି ନା ତ। ଆରେ ଭୁକେ ମରି ଫେର୍ ହେଲେ ଭୁଲ୍ ଚୁକ୍ ଡାୟଲଗ୍ ମରା ବିଷ୍। ଭୁକେ ମରି ଫେର୍ ହେଲେ ଭୁଲ୍ ଚୁକ୍ ଡାୟଲଗ୍ ମରା ବିଷ୍, ଆର୍ ତାର୍ ହାତେ ନାଇଁ ସିଝେ ବାଜି ଶାଗ୍, ଶଲା ମୋର୍ ନେ ଝାଡ଼ବାର୍ ରିସ୍। ଆର୍ ବାଞ୍ଚିବ? ହେଁ? ତାପନେ ନିଜେ ନିକାକିନି କିଛି ନି କରି, ତାର୍ ହାତେ ଭାଜି ଶାଗ୍ ନାଇଁ ସିଝି। ଆର୍ ଇ ଲୁକ୍ ଯଦି କେନ ବାଇଚାନ୍ସ ଯଦି କେନ ଭୁଲ୍ ଭାଲ୍ ହେଇଗଲା, କି ଛୁଆକେ ଖେଲଉଥିବୁ ନିକାନି କେଁ କାଁ ମେମା ରଲା ବେଲେ ନିକାକିନି ଇ ଲୁକ୍ ଆଉ ନାଇଁ ହୁଏନ। ବେଲେ ତାପରେ yes, no, morning, okay, yeah, yeah, hello, hi, good bye। ଶଲା ଯେତେ ଅଫିସର ମାନେ ଥିବେ, ହେଁ? ଉଁ କଲା ଫୋନ୍ ଆଉଥିବା, ହେଲୋ ଅମକା, ହେଲୋ ଢିମକା, ଆର୍ ମୁନୁଷ୍ କେ, ହେଁ? ଗୁଡ଼ ତାମାନେ ନିକାନି ଗୁଡ଼ ତଲିଆ, ମାନେ ବୁଝି ପାରଲେ କି ନି, ମାନେ କୁକୁର ବାଗିର୍ ଖଟାବା। ଆରେ yes, no, morning, okay, yeah, yeah, hello, hi, good bye। ଆରେ yes, no, morning, okay, yeah, yeah, hello, hi, good bye। ଆରେ ହରମିଶା ଶୁନି ଇଂଲିଶ କଥା ମାରି ନେବା ମତେ ଝାଏଁ। ଆରେ ହରମିଶା ଶୁନି ଇଂଲିଶ କଥା ମତେ ମାରି ନେବା ମତେ ଝାଏଁ। ମୁଇଁ କାଣା କଞ୍ଚା ମୁରୁଖ ଥିମି, ମୁଇଁ କାଣା ଇଂଲିଶ ଜାନମି କାଁ ହୋ, ଯେ ଇଂଲିଶ କହିପାରମି? ହେଲା, ଯଦି କିଛି ଟିକେ ଯଦି କାଣା କହେଲା ବେଲେ ନିକା ଯଦି ଇଂଲିଶରେ ତାର୍ ନିକାନି ଗାଲି ପରଘାଲା ବେଲେ ନିକାନି ମଲ ବାଦି। ଉତ୍ତର ଫିରେଇ ନି ପାର, କିଛି କରି ନି ପାର। ତାପରେ ତାର୍ ବ୍ୟବହାର ପାତି ଆର୍ ଚାଲି ବୋଲି କେନ୍ତା ହେବା? ଆରେ ଇଂଲିଶ ଚାଲି, ଇଂଲିଶ ଗାଲି, ଇଂଲିଶ ଖାନା ପିନା। ଇଂଲିଶରେ ଖାଇବା, ଇଂଲିଶରେ ଚାଲବା, ଇଂଲିଶରେ ଗାଲି ଦେବା, ତାର୍ ସବୁ ଇଂଲିଶ ପରେ ଚାକିରିଆ କିନି। ଆରେ ଇଂଲିଶ ଚାଲି, ଇଂଲିଶ ଗାଲି, ଇଂଲିଶ ଖାନା ପିନା। ଆର୍ ମୋର୍ କଥା ସିନେ ଖାଣ୍ଟି କୋଶଲି, ତାହାକେ ନାଇଁ ଥାଏ ଜନା। ଆରେ ମୋର୍ କଥା ସିନେ ଖାଣ୍ଟି କୋଶଲି, ନାଇଁ ଥାଏ ତାହାକେ ଜନା। ମୁଇଁ ତ ଖାଣ୍ଟି କୋଶଲି ନା, ଆମେ ତ ଗଅଁଲିଆ ଏ, ଆମେ ମାନେ ନିକାନି ନିହାତି ମାନେ ଆମର୍ ଭାଷା ଏକା କହେମା, କିନ୍ତୁ ସବୁ ଇଂଲିଶ ଆର୍ ଗୁଟା ଗୁଟା କହିପାରମା କେଁ? ତ ତାପରେ କାଣା ହେବା? ଆରେ ଅଫିସର ଯେତେ ଭାବୁଥିବେ ମତେ ମାଏକି ଝକାସ ମାଲ୍। ମାଏଝି ଯଦି ପଲେଇଗଲା ଅଫିସରେ, ଇ ଲୋକ୍ କାଣା ଜାନବ? ଘରେ କେନ ନିକାନି ରନ୍ଧା ବଢ଼ା କରୁଥିବ, ଛୁଆ ପିଲାକେ ସଙ୍କଲୁଥିବ, କାଣା ଜାନବ କେଁ? ଆର୍ ମାଏଝି ନିକାକିନି ବାହାରେ ଯଦି ଅଫିସରେ ଅଛେ ବେଲେ କାଣା କରବା ଯେ ତମେ ଜାନିଛ କେଁ? ଆରେ ଅଫିସର ଯେତେ ଭାବୁଥିବେ ମାନେ ମାଏକି ଝକାସ ମାଲ୍। ଆରେ ମୁହୁଁ ଚିକ୍ ମିକ୍ ଗୁରା ଫକ୍ ଫକ୍ ଚେହେରା ଚିକନା ଗାଲ୍। ଆରେ ମୁହୁଁ ଚିକ୍ ମିକ୍ ଗୁରା ଫକ୍ ଫକ୍ ଚେହେରା ଚିକନା ଗାଲ୍। ଆରୁ ହେ ଯେନ୍ ଅଫିସରେ ନିକେନ୍ ଯେନ୍ କାମ୍ ମାନେ ଥିବା, ହେ ଅଫିସର କାମ୍ ମାନକର୍ ଆର୍ ହେବା ବୋଲୁଛନ୍ କେଁ? ସିଆଡ଼େ ଯଦି ଦେଖି ବସିଲେ ବେଲେ ଫେର୍ କାଣା ହେବା? ଆରେ ସୁନ୍ଦର ଥିଲେ ଯେ କାଏଁ କରବ ହୋ, ଘଏତା ହେବା ହଲିଆ। ହଏ ହୋ, ମାଏଝି ଆନବ, ମୁନୁଷର୍ ସେବା ଟିକେ ରଞ୍ଚେ କରବା କେଁ ବଲବ ଯେ, ଇ ଲୋକ୍ ତାର୍ ହଲିଆ ହେବ। ତାହାର୍ ଗୁଡ଼୍ ହାତ୍ ରଗିଡ଼ବ ଟାଇମ୍ ପଡ଼ଲେ ନିକାନି। ରାତିରର୍ କଥା କି ଜାନବା, ତାର୍ ଗୁଡ଼୍ ହାତ୍ ବି ରଗିଡ଼ବାର୍କେ ପଡ଼ବା। ତ ସୁନ୍ଦର ଥିଲେ ଯେ କାଏଁ କରବ ହୋ, ଘଏତା ହେବା ହଲିଆ। ଆର୍ ରାନ୍ଧିବାଢ଼ି ତାକେ ପରସିବା ଠାନୁ, ବୁଝିପାରୁଛନ୍ ତ? ଆର୍ ରାନ୍ଧିବାଢ଼ି ତାକେ ପରସିବା ଠାନୁ ନୁକୋ ଗଧନି କନିଆ। ଆର୍ ରାନ୍ଧିବାଢ଼ି ତାକେ ପରସିବା ଠାନୁ ନୁକୋ ଗଧନି କନିଆ। ଗଧନିଟା ପଛେ ଆନ, ଅପଟ ଗଧେନଟା କନିଆଟେ ପଛେ ଆନ, ହେଲେ ଚାକିରିଆନ୍ ମାଏଝି ନାଇଁ ଆନବ। ଚାକିରିଆନ୍ ମାଏଝି ଆନଲ ବେଲେ ପୁରା ମାନେ ନିକାକିନି ହଲିଆ ହେଇକିରି ହିଁ ରହେବ। ଜୁହାର। ଆଜିରର୍ ନିକାକିନି ହସଲ ବେଲେ ଫସଲ ଏକା କାର୍ଯ୍ୟକ୍ରମ ଆପଣମାନଙ୍କୁ କେନ୍ତା ଲାଗଲା, ଜରୁର କମେଣ୍ଟ କରବେ। ଆର୍ ଯଦି ଭଲ୍ ଲାଗଲା, ଯଦି କମେଣ୍ଟ କଲେ, ତ ନିହାତି ଆମେ ଆର୍ ଭିଡ଼ିଓ ବନାବାର୍ ଲାଗି ଇଚ୍ଛା କରମୁ। ଜୟ ମା ସମଲେଇ।